ଆପଣମାନେ ତ ପୁଟଲର ବହୁତଟେ ଆଇଟମ୍ ଖାଇଛନ୍, ହେଲେ କେବେ ଖାଇଛନ୍ ଦହି ପୁଟଲ? କେବେ ଖାଇଛନ୍? ଦହି ବାଇଗଣ ତ ସମସ୍ତେ ଖାଏସନ୍, ସମସ୍ତେ ବନାସନ୍। ତ ଚାଲୁନ୍, ଆଜି ମୁଇଁ ଆପଣମାନଙ୍କୁ ପୁଟଲରେ ଦେଖାମି ଦହି ପୁଟଲ ବନାମି କେନ୍ତା କରିଛି। ତ ଏଇଟା ନେଇଯାଇଛେ ପୁଟଲ। ପୁଟଲକେ ନେଇକରି ଫାଷ୍ଟ ଭଲ କରି ପାଣିରେ ଧୋଇଦେମା। ଆଉ ଦେଖୁନ୍ କେନ୍ତାରେ କାଟିଛେଁ, ଯେନ୍ତାକି ମାନେ ଗୁଟେ ପୁଟଲ ଲମ୍ବା ଲମ୍ବା କରି ତିନ୍ ଖଣ୍ଡ କରି କାଟିଛେଁ, ଟିକେ ମୋଟା ଟିକେ ପତଲା, ବେଶୀ ମୋଟା ନାଇଁ କି ବେଶୀ ପତଲା ନାଇଁ। ତାର ଉପରେ ନୁନ୍ ଦେଇଦେମା ଟିକେ ଯାକି, ଆଉ ଦେଇଦେମା ଟିକେ ଯାକି ହଳଦୀ ଦେଇକରି ଏଟାକେ ଭଲ କରି ଗୁଲେଇଦେମା। ଆଉ ତାବାରେ ତେଲ ଦେଇକରି ଏଟାକେ ଭଲ କରି ଭାଜିଦେମା ସବୁଆଡ଼ୁ। ଇ ଆଇଟମ୍ଟା ବନାବାରଟା ବହୁତ ଇଜି। ବିନା ଅଏଲ୍, ବିନା ଲେସୁନ୍, ବିନା କିଛି ଝଞ୍ଝଟରେ ଆପଣମାନେ ତିହାର ବାହାରରେ ବି ବନେଇକରି ଖାଇପାରବେ ଆଉ ବହୁତ ଜଲ୍ଦି ବନି ଯାଏସି। ତ ଦେଖୁନ୍, ମୁଇଁ ଏଇଟା ତେଲରେ ଭଲ କରି ଭାଜିଦେଲିନ। ଆଉ ଆପଣମାନେ ବି ବନଉନ୍, ଥରେ ଟ୍ରାଏ କରୁନ୍ ଆଉ କହିବେ କେନ୍ତା ବନଲା ଯେ। ତ ଦେଖୁନ୍, ଭାଜି ଦେଇ ସାରିଲା ପରେ ଇଆଡ଼େ ମୁଇଁ ନେଇଯାଇଛେ ଦହି, ଆଉ ଦହିକେ ଟିକେ ଭଲ କରି ଫେଣ୍ଟି ଦେଇଛେ। ଆଉ ତାପରେ ତାର ଉପରେ ଟେଷ୍ଟ ଅନୁସାରେ ନୁନ୍ ଦେଇକରି ଏଇଟା ଗୁଲେଇ ଦେଇଛେ। ଆଉ ଦେଖୁନ୍, ଇଆଡ଼େ ଭଲ କରି ଭାଜି ହେଇଗଲା ପରେ ଇ ଦହିରେ ଏବେକା ଇଟା ଦେଇଦେମା ପୁଟଲକେ। ପୁଟଲକେ ଗରମ ଥିବା ଆଉ ଦେଇଦେମା। ତାରପରେ ଏଥର ଲାଗି ଗୋଟେ ପରଝନାଟେ ରେଡ଼ି କର୍ମା। ସେଥିର୍ ଲାଗି ନେଇଯାଇଛେଁ ତେଲ, ପଞ୍ଚଫୁଟନ୍ ଆଉ କଞ୍ଚା ମିର୍ଚା ଆଉ ମିସିଙ୍ଗା ପତର ଦେଇକରି ଏଇଟା ଭଲ କରି ଫୁଟେଇଦେମା। ଆଉ ଫୁଟି ଗଲା ପରେ ଗ୍ୟାସ୍କେ ବନ୍ଦ କରିଦେମା। ଆଉ ତାପରେ ଆମେ ଯେନ୍ ଦହି ଆଉ ପୁଟଲକେ ରଖିଥିନା, ସେଟାକେ ଏଥିରେ ଦେଇଦେମା। ଇ ରେସିପିଟା ବହୁତ ଜଲ୍ଦି, ବହୁତ ଜଲ୍ଦି ବନସି ଫ୍ରେଣ୍ଡସ୍, ଆଉ ବହୁତ ଟେଷ୍ଟି ଖାଇବାର୍ ଲାଗି। ଉଷୁନା ଭାତେ ବି ଖାଇପାରବେ, ଅରୁଆ ଭାତେ ବି ଖାଇପାରବେ। କି ମିର୍ଚା ଗୁଣ୍ଡ ଦେଇଦେବେ। ମିର୍ଚା ଗୁଣ୍ଡ ଦେଲା ବେଲେ ଗ୍ୟାସ୍ ବନ୍ଦ କରିଦେଇଥିବେ ନ। ତ ଦେଖୁନ୍, ମସ୍ତ ହେଇଯାଇଛେ। ଏବେ ତାର ଉପରେ ଆମେ ରୁକିଦେମା ଇହାଦେ ଆମର ଦହି ପୁଟଲ। ତ ଦେଖିପାରୁଛନ୍ ତ ଫ୍ରେଣ୍ଡସ୍, କେତେ ବଢ଼ିଆ ବନିଛେ ଦେଖବାର୍ ଥିରେ, ଖାଇବାର୍ ଥିରେ ବି ହେତେ ଟେଷ୍ଟି। ଆଉ ଆପଣମାନେ ଆଗରୁ ଏନ୍ତା ବନେଇକରି ଖାଇଛନ୍ କେଁ, ମୋତେ କମେଣ୍ଟ ବକ୍ସରେ ଜଣାବେ। ଭିଡ଼ିଓ ଭଲ ଲାଗିଥିଲେ ଲାଇକ୍ କରିବେ, ସେୟାର କରିବେ, କମେଣ୍ଟ କରିବେ।